ତରା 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 ହେସନ୍ ଯେ ମକେ ଲାଜ୍ ସରମ୍ ଧରି ଯାଉଛେ ହୋ। ଆର୍ ସେ ଆମର୍ ଅର୍ଗନ ବାଲା ସୋନୁ ତ ମା ଉଦଲିଆ ଯିମୁନା, ଉଦଲିଆ ଯିମୁନା ଖାଲି ବଲୁଛନ୍ ନା ହୋ। ସକାଲ ହେଲେ ପଉ ବେଲେ ବି ଶୁନବାର୍ ନେଇ ନା। ଏ ମା, ପାସରି ଯାଉଛେଁ ନା। ଏ ମା ବେଲ୍ ଗିନା ଗୋ ବେଲ୍। ପତଲା ପତଲା ଟାରି ଗୋଲ ଗୋଲ ଟା ଗୋ। ଏ ମା, ଖୁବ୍ ରେଟ୍ ନେଇଛେ ଗୋ, ଦୁଇଟାକେ 20 ଟଙ୍କା ଆର୍ ଚାରଟାକେ 50 ଟଙ୍କା। ଆର୍ ଜାନିଛ କେଁ? ସୁନ୍ଦରା ପିଲା ଦେଖିଲେ 10 ଟଙ୍କା ଗୁଟେ କମେଇ ଫୁନି ଦେସି। ଯେ ଓଜନ ଲାଗଲା ନା ମା, ମୋର୍ ବୋଜା ହେ ଲଗେ ଛନେ ମଡ଼ା ସୀତା। ଏ ମା। ଜାନିଛ କେଁ ଗୋ? ଆଜି ମୋର୍ ପସରାକେ ରାତି ନେ ଶୋଇଲା ବେଲେ ମୋର୍ ଗଲାକେ କେନ୍ ବେଟି ନେଲା ଯେ ପ୍ଲାଷ୍ଟିକ୍ ଡବା ନେ ବେଲ୍ ବିକି ଆନିଛେ। କେନ୍ ଚୋର୍ ନେଲା ଯେ ତାର୍ ହାତ୍ ଛିଡ଼ି ପଡ଼ବା ରେ ମା, ଛିଡ଼ି ପଡ଼ବା। କେନେ କେନେ ଗଲେ ଗାଇ ଗାଁ ଲୋକ୍ ମାନେ? ଏ ଗୋଲ୍ ବେଲ୍, ପାତଲା ବେଲ୍, ମୁଇଁ ଆନିଛେଁ ଗୋ ବେଲ୍ ବାଲି। ଧରମଗଡ଼ୁ ଆଇଛେଁ ମୁଇଁ କୁଚା ଗାଁ ବୁଲି ଗୋ, କୁଚା ଗାଁ ବୁଲି। ଏ ମା ମାଉସୀ ମାନେ, କେନେ କେନେ ଗଲ ଗୋ? ଗୋଲ୍ ବେଲ୍, ପାତଲା ବେଲ୍, ମୁଇଁ ଆନିଛେଁ ଗୋ ବେଲ୍ ବାଲି। ଗୋଲ୍ ବେଲ୍, ପାତଲା ବେଲ୍, ମୁଇଁ ଆନିଛେଁ ଗୋ ବେଲ୍ ବାଲି। ଧରମଗଡ଼ୁ ଆଇଛେଁ ମୁଇଁ କୁଚା ଗାଁ ବୁଲି, ଧରମଗଡ଼ୁ ଆଇଛେଁ ମୁଇଁ କୁଚା ଗାଁ ବୁଲି ଗୋ, କୁଚା ଗାଁ ବୁଲି। ଗୋଲ୍ ବେଲ୍, ପାତଲା ବେଲ୍, ମୁଇଁ ଆନିଛେଁ ଗୋ ବେଲ୍ ବାଲି। ଗୋଲ୍ ବେଲ୍, ପାତଲା ବେଲ୍, ମୁଇଁ ଆନିଛେଁ ଗୋ ବେଲ୍ ବାଲି। ଏ ମା, ହେତକି ହାକ୍ ଦେଲି ନା, କେନ୍ ଗୋଟେ ବି ନେଇ ଶୁନବା। ଥଣ୍ଡାକେ ଘରେ ଘରେ ସୁଇଟର ପିନ୍ଧିକ ଶୋଇ ଦେଇଥିବେ ନା ମା। ସୁନ୍ଦରା ପିଲାମାନେ ଦେଖିଲେ ଲାଇନ୍ ମାରମି ବଲଛନ୍ ଯେ କେନ୍ ଗୋଟେ ଖୁନି ସୁନ୍ଦରାଟା ନି ନା। କେନ୍ଟା ଡେଙ୍ଗନକାଟା ହେଲେ କେନ୍ଟା ସୁର୍ପନକାଟା, କେନ୍ଟା କୋଡ଼କୁଟା ହେଲେ କେନ୍ଟା ଡେଙ୍ଗାଟା। ଜେସି ଜେସି ହେ ପଡ଼ାକେ ଜେସି ମା, ହେ ଆଡ଼େ ବିକବି। କେଲା ଘିନ ଗୋ, କେଲା, କେଲା, କେଲା। ଏ ବୁଆ, ମିଠା ମିଠାଟା ଅଛେ, ଆରେ ଭଲ୍ ଭଲ୍ଟା ଅଛେ। ଆଜ୍ଞା, ମୋର୍ ମେଜି ମୋକେ ଛାଡ଼ି କରି ପଲେଲା। ଆରେ ତାର୍ ଲାଗି ହେଇଗଲି ନା ମୁଇଁ ଏକେଲା। ଆରେ ମୁଇଁ ବି ଗୁଟେ ଏକେଲା। କେଲା ଘିନ ଗୋ, କେଲା, କେଲା, କେଲା। କେନ୍ତା ହେଲା ରେ? ମୁଇଁ କାହାର ମୁଖେ ଦେଖିକରି ଏଲି ଯେ ମୋର୍ କେଲା ବେପାର ଡାଉନ ହେଇଗଲା? ଯଦି କେଲା ଯଦି ବେପାର ପତର ହେଇଥିଲେ, ମୁଇଁ ଶୁନିଥିଲି ଯେ ଇ କୁଚା ଗାଁନେ ବଣିଆ ଦେଶୀ ପାଉଚ୍ ମିଲସି। ପାଉଚ୍ ଗୋଟେ ଦୁଇଟା ଛପି କରି ମୁଇଁ ପଲେଇ ଯିସି ବୋଲୁଛେ। ଆର୍ ଯେସି ଟା ଆର୍ ଗୋଟେ ଛକ୍କେ, ପୁରା ସୁନ୍ଦରୀ ଟୁକିଲ ଗୋଟେ ଦେଖିଲେ ମୋର୍ ବାସର ରାତି ବନାବି। ହଁ। ମୁଇଁ ଯେସି ଆର୍ ଗୋଟେ ଛକ୍କେ। ଏ କେଲା ଘିନ ଗୋ, କେଲା, କେଲା, କେଲା। କେ ବୁଆ, ମିଠା ମିଠାଟା ଅଛେ, ଆରି ଭଲ୍ ଭଲ୍ଟା ଅଛେ, ଆରି ମୋଟା ମୋଟାଟା ଅଛେ। ଏ ମା, ବେଲ୍ ଘିନ ଗୋ, ବେଲ୍। ପାତଲା ପାତଲାଟା। କେ ବୋ, ତମେ ବେଲ୍ ବିକି ଆନିଛ? ଏ ମା, ତମେ କେଲା ବିକି ଆନିଛ କେ ଗୋ? ଏ ବେଲ୍ ବାଲି। ହଁ। ଏ ବୁଆ, ତମକେ ଦେଖଲା ବେଲୁନ୍ ତ ମୋର୍ ଗୋଡ଼ ହାତ କାଣା ହେଇଯାଉଛେ, ଥରି ଯାଉଛେ ରେ ବୁଆ। ଏ ମା, ହେଟା କେ ପଚରଉଛ? ହେ ଥଣ୍ଡାକେ ଗୋଡ଼ ହାତ ଥରୁଥିବା, ହେ ଜୋଇଲାକେ ଜୋହାର ଝପେଇ ହେବ ରେ। ଯେ ଏ କେଲା ବାଲା। ଓ। ଯେ ତମେ କଣାଟା କେଁ ଗୋ? ନାଇଁ ସେ ତ ମୁଇଁ କଣାଟା ନାଇଁ ସେ। ଆର୍ କେ ସେ ଧାଙ୍ଗରି ଟୁକିଲ ଗୋଟେ ଦେଖିଲେ ଢୁସେଇ ହଉଛ ନା ଯେ? ସତ୍ କଥା ନା ବୁଆ। ଆଜିକାଲି ହରା ମାନେ ବେଲେ ସୁନ୍ଦରୀ ଟୁକିଲ ଗୋଟେ ଦେଖିଲେ ଢୁସେଇ ଢୁସା ହେବେ। ଆର୍ ନବ ଛନେ ଦିଅ ବଲବେ। ଆର୍ କେଟା ନୁ ଗୋ? ହାଡଲି ଲଭି ଗଲା ନା। ଚାଲ ଉଦଲିଆ ଯୁଁ ବଲବେ ଆର୍ ଗୋଟେ ମେଜି ଦେଖିଲେ ସାନଲି ପୁନି ଆନବେ। ଏ ବେଲବାଲି। କାଁ ହେଲା? ଯେ ତମକେ କଦା ପଟେ କହୁଛେ, ଖରାପ ନାଇଁ ଭାବବ? କାଁ କଥା ଗୋ? ଏ ବୁଆ, ଖରାପ ନାଇଁ ଭାବବ ତ? ନାଇଁ ମା। ଏ ମାଙ୍ଗୁର ମାଛର ମୁଡ଼ି ଚେପଟା, ଗର୍ସି ମାଛର କଟା। ଏ ମାଙ୍ଗୁର ମାଛର ମୁଡ଼ି ଚେପଟା, ଗର୍ସି ମାଛର କଟା। ଆରେ ଆମେ ମେଜି ନିଶିଲା ମୁନୁଷ ମନେ, ଏ ବୁଲସୁ ଭଟା ଭଟା। ଏ ମା, ଭଟା ଭଟା ବୁଲସ? ହଏ ଗୋ, ଆମର ମେଜି ନି ନା ଯେ ବୁଲସୁ ଭଟା ଭଟା। ହଁ, ଏ ବନ୍ ତରା ତରା। ହଏ। ହଁ, ହଁ। ଆମେ କେ ଜାନୁ ମା। ଯେ ବେଲବାଲି। ହଁ। ଏ ବେଲବାଲି। କାଏଁ ହେଲା ଗୋ? ଯେ ତୋର୍ ନାଁ କେନା ଗୋ? ଏ ମା, ମୋର୍ ନାଁ ପଚରେସ ହୋ। ହଏ। ମୋର୍ ନାଁ ଜାନସ କେ? କେନା? ମୋର୍ ନାଁ ଚୁଲବୁଲି ଗୋ। ଏ ବୁଆ, ତମର୍ ନାଁ ଚୁଲବୁଲି? ଆର୍ ଜାନସ କେ? ହଁ। ଆମର ମୁନୁଷ ଘିନି ଦେସି ଲିପଷ୍ଟିକ ଯେ ଚୁଲବୁଲେଇ ହଉ। ହଁ। ଏ ନାନୀ ଚୁଲବୁଲି। ମାନେ ତମର୍ ପଡ଼ା ନେ ନାଇଁ ନା କୋଲକୋଲି? ହଏ ଗୋ ହଏ। ଆରେ ମୁଇଁ ଯାଉଛେଁ ତମର୍ ପଡ଼ା ବୁଲି। ହେବା। ଏ ବେଲବାଲି। କାଏଁ ହେଲା? ମୁଇଁ ନାଇଁ ପାରେ ନା ତମକେ ଭୁଲି। ଆରେ ମୁଇଁ ଗଲି ନା ତମର୍ ପଛେ ପଡ଼ି। ଆସ ମୋର୍ ଧନ, ମୋର୍ ପାଖକେ ଆସ। ହେବା, ଦେଖନୁ, ତାର ମୁଡ଼େ ଦେଖନୁ ଟାଙ୍ଗରି ମୁଡ଼ି, ବାଲ୍ ଗୁଟେକ୍ ନି ନା, ତାର ଦାଁତ ଦେଖିଲେ ଘୋଡ଼ା ଖୁର୍ ଘସି ଦଉଛେ ଯେ ଲାଲ୍ ପରା ଲାଲ୍ ନାଇଁ ମା। ଶୁଣ୍ ତ ଗୋ ମା, ଏଡ଼କିଟା। ମତେ ଗିଲି ଦେବା ନା ଗୋଟେ ଗରସା କରି। ବେଲ୍ ବାଲି ତୋର୍ ବେଲ୍ ଦେଖି ରେ। ଏ ମା, କାଏଁ ହେଲା? ଏ ପୁଆ, ଏ ପୁଆ, ଏ ପୁଆ, ଏ ପୁଆ, ଏ ପୁଆ। ତୋର୍ ଟିକେ ପାଖ ଧରୁଛେ। ଇଲା କିରକିରି ହେଇଛେ, ମୋର୍ କାନ୍ ଫୁଟି ଯାଏସି ମା। ଏ ସେ ଗୋ, ମୋର୍ ଏକ ଝିଲମିଲି ଯାଉଛେ। ଏ ପୁଆ ଘିଚି ନେଲା ମୋର୍ ମନଟା। ଘିଚି ନେଲା ମୋର୍ ମନଟା। ବେଲ୍ ବାଲି ତୋର୍ ବେଲ୍ ଦେଖି ରେ, ବେଲ୍ ବାଲି ତୋର୍ ବେଲ୍ ଦେଖି ରେ। ଏ ବୁଆ ଘିଚି ନେଲା ମୋର୍ ମନଟା, ଏ ବୁଆ ଘିଚି ନେଲା ମୋର୍ ମନଟା। ଏ ଝୋଲା ମୁନା କିଛି ନାଇଁ ଆନି ରେ, ଏ ବେଗ୍ ପତର୍ କିଛି ନାଇଁ ଧରି ରେ, ଏ ଦୁଇ ହାତେ ଧରି ନେବି ଦୁଇଟା, ଏ ଦୁଇ ହାତେ ଧରି ନେବି ଦୁଇଟା। ବଡ଼ ବଡ଼ ସାଇଜ୍ ମୋର୍ ବେଲ୍ ରେ, ମନ୍ ଭରି ଯିବା ତୋର୍ ଚନ୍ଦା ରେ। ବଡ଼ ବଡ଼ ସାଇଜ୍ ମୋର୍ ବେଲ୍ ରେ, ମନ୍ ଭରି ଯିବା ତୋର୍ ଚନ୍ଦା ରେ। ଝୋଲା ମୁନା ଧରି ଆଇବୁ ଯା, ବେଗ୍ ପତର୍ ଧରି ଆଇବୁ ଯା। ମୁଠା ନାଇଁ ପୁରେ ତୋର୍ ହାତଟା, ମୁଠା ନାଇଁ ପୁରେ ତୋର୍ ହାତଟା। ଏ ଦୁଇ ହାତେ ଧରି ନେବି ଦୁଇଟା, ଦୁଇଟା, ଦୁଇଟା। ଏ ବେଲବାଲି, ମୁଇଁ ସତ୍ କହୁଛେଁ, ତମକେ ଭଲ୍ ପେସି ଆର୍ ବିହା ହେବାକେ ଚାହୁଁଛେଁ। ବାବା। ଏ ବୁଆ, ମନା ନାଇଁ କର ଗୋ, ମୋକେ ବିହା ହ। ହେ ଦେ, ବିହା ହେଲେ ତମକେ କେ କାମ୍ କରବାର୍ ନାଇଁ ପଡ଼େ। ସବୁ କାମ୍ ମୁଇଁ କରମି ବୋଲୁଛେଁ। ଏ ଟାଇମ୍ ପଡ଼ଲେ ତମର ଖରି ଗିନା ବି ମାଜି ଲାଗବି। ଏ ଟାଇମ୍ ପଡ଼ଲେ ତମର ନୁଡ଼ା ପୁତା ବି କରି ଲାଗବି। ଏ ଟାଇମ୍ ପଡ଼ଲେ ତମର କପଡ଼ା ଲତା ବି କାଚି ଲାଗବି। ଆରେ କେଟା ଜାନସ କେଁ? ଟାଇମ୍ ପଡ଼ଲେ ତମର ଗୋଡ଼ ହାତ ବି ଲଡ଼ଗି ଲାଗବି। ଏତ୍କି କରବା ମୁନୁଷ ଗୋଟେ ନାଇଁ ମିଲେ ରେ ମା। ଏଇ, ମୋକେ କେନ୍ ବୋବା ବୋଲୁଛେ? ଇନସଲ୍ଟ କରୁଛେ। ଚୁପ୍! ଶଲା ମାଲ ଗୋଟେ ପଟାବା ବେଲେ ବୋବା, ବୋବା ବୋଲୁଛେ। ଚୁପ୍! ବନା ମୁନୁଷ ଗୋଟେ ମିଲିଛେ ନା ମା। ସବୁ ତୋର ବୁଆ ହେଇଥିବା ବୋବା, ମୁଇଁ ବୋବା ପୁରା ଦିଶୁଛେ। ଚୁପ୍! ବୁଢ଼ାକେ ଫୁସେଇ ଫୁସେଇ ଖେବି 4-5 ଦିନ। ଆର୍ ଇ ବୁଢ଼ାର ପଏସା ସରି ଗଲେ ବୁଢ଼ାକେ ଲାତ ମାରି ଦେବି ଆର୍ କୁଚା ଘାଁର ସୁନ୍ଦରା ପିଲା ଗୋଟେ ଦେଖିଲେ ଉଦଲିଆ ପଲେଇବି ନା। ଓଏ ମା, ହେନ୍ତା କରବି ନା। କେଁ ହେଲା ବୋଲଛ ଗୋ? ମୁଇଁ ତମକେ ବିହା ହେବି ବୋଲୁଛେଁ ଗୋ। ଏ ମା, ଏ। ହଁ। ମୁଇଁ ଫୁନି କେନ୍ଟା ନୁ ଗୋ, ତମକେ ଖୁବ୍ ବେଲୁନ ଲଭ୍ କରୁଥିଲି। ଲଭ୍ କରସ? କେ ବୁଆ, ମୋର୍ ଛାତିର୍ କଲଜା ଉଲ୍ଟି ଯିବା କେ ବେଲନି ରେ ବୁଆ। ଓ ମାଇ ଗଡ୍! ଆର୍ ତମେ ହଉଛ ମୋର୍ ପଲଙ୍ଗ ଖଟ୍। ଆସ, ମୋର୍ ପାଖକେ ଆସ। ଆସ। କେଲା ଘିନ ଗୋ, କେଲା, କେଲା, କେଲା। ଏ ମା, ଖେଡ଼ା ଘିନ ଗୋ, ଖେଡ଼ା। ଏଇ! ଇଟା କୋନ୍ ପଲା? ଇଟା କୋନ୍ ପଲା? ଶଲା ବେଲ୍ ବାଲି ଆର୍ କେଲା ମେଲା ରୋମାଣ୍ଟିକ ସିନ୍ ଚାଲଲା ବେଲେ ତୁଇ ଡିଷ୍ଟର୍ବ କରି ଆସିଛୁ। ଆର୍ ଖେଡ଼ା ଘିନ ଗୋ ଖେଡ଼ା, ଭାଜି ଘିନ ଗୋ ଭାଜି। ପଲା। ଏ ମା, ହେ ଜାଗାନେ ତ ମୁଇଁ ସବୁଦିନ ବସେସି। ହେ ଜାଗାନେ କିଏ ବସେ? ଏଟାକେ ପୂଜା। ଆରେ ଟାଙ୍ଗରି ମୁଡ଼ି, କେ ହେ ଜାଗା ତୋର୍ ମା ବିହା ହେଲା ବେଲେ ଯତୁକ ଆନିଛେ, ଯତୁକ? ତୋର୍ ବୁଆ ଯତୁକ ଆନିଥିବା, ବଡ଼ ଛୋଟକା ଟୁଣା ଦେଖନି। क्या? ତୋର୍ ବୁଆ ଆଇଥିବା କିଆ? ଆ, ଇ ଟାଙ୍ଗରି କି ମୁଡ଼ି ହେବୁ ବିହା, ଆ। क्या? ବେଡ଼ା ରାଗୁଛେ, ଗୁଡ଼ିଆ ନାଇଁ ବଲ ତୁ। ବେଡ଼ି ଲାଜୁଛେ, ଭାଟ ନାଇଁ ବଲ ତୁ। ଖନେ ବେରିଟା ବୁଆ, ହାଫ ମାଇଣ୍ଡଟା। ଏ ବେଲବାଲି, ଇଟା ଖନେ କଥା ହେଇ କରି ଲାଭ ନାଇଁ। ବେଲବାଲି, ମୁଇଁ ତମର ପାଖକେ ଯାଉଛେ, ପାଖକେ ଯାଉଛେ, ପାଖକେ ଯାଉଛେ। ଏ ମା, ଖେଡ଼ା ଘିନ ଗୋ, ଖେଡ଼ା, ଖେଡ଼ା। ଏ ମା, ଇ ରାତିର୍ 3 ବଜାନେ କେଁ ହେଲା ଯେ ରେ ମା, ମୋର୍ ପେଟ୍ଟା ଗୁଡୁ ଗୁଡୁ, ଗୁଡୁ ଗୁଡୁ, ଗୁଡୁ ଗୁଡୁ କରୁଛେ ରେ ମା। ଏ ମା, କିନବାର୍ ଯେସି ଆର୍ କାହାକେ ସଙ୍ଗ ମାଙ୍ଗସି ରେ ମା। ମୋକେ ତ ଗୁଟେ ଲୋକକେ ଡର୍ ଲାଗ୍ସି ରେ ମା। ଏ ଭୀମଗୋଜ ପଡ଼ାର୍ ବେଇ, ଆସନି ହୋ, ମୋକେ ଝାଡ଼ା ଗୁଟେ ସଙ୍ଗ ଦେବ ରେ ମା। ଏ ମା, ନେଇ ଆସ ରେ, ନେଇ ଆସ। କାନ୍ଦି ଡାକବ ଏ ଧର୍ମଗଡ଼ାନ ବେଇ। ଆସନି ଏ ବେଲେ ଆମେ ବି ନେଇ ଯୁ ରେ ମା। ଏ କୁଚା ଗାଁର୍ ବେଇ, ତମେ ହେଲେ ଆସନି ହୋ, ଝାଡ଼ା ଗୁଟେ ସଙ୍ଗ ଦେବ ରେ ମା। ଏ ମା, ତମେ ବି ନେଇ ଆସ। ଆମେ ଗୁଟେ ଲୋକେ ଜି ନି ପାରୁ କି? ଏ ମା, ଇଟା ବଡ଼ା କଥା ହେଲା। କିଏ ଗୁଟେ ସଙ୍ଗ ନି ଦେବାର୍ ରେ ମା। ଆବା ଡାବା, ଅଣ୍ଟା ତଲେ ଘୋଡ଼ାକୁ ଡବା। ଝାଡ଼ା ଯିବା, ଟିକେ ଟିକେ ଘସି। ଆବା ଡାବା, ଅଣ୍ଟା ତଲେ ଘୋଡ଼ାକୁ ଡବା। ଝାଡ଼ା ଯିବା, ଟିକେ ଟିକେ ଘସି ଦେବା। ଭଗବାନ! ରାମ ରାମ ବଲି କରି ଉଠୁଛେ। ଇଟା ଆମର୍ ଘରେ କେଟା ରେଟୁଛନ୍ ଯେ ସରକାରୀ ମାଛ୍, ସରକାରୀ ମାଛ୍ ପରା ବିଶ୍ରେନ୍ ମାରୁଛେ। ଏତ୍କି ସକାଲୁ ମାଛ୍ ଘିନଲା ନା କେଁ? ଥନେ ଡେକି ଦେଖସି ତ। ଯେ ବୁଏଟା କାରା ଫୁଟିଛେ କେଁ? ତାକେ ହଗବାକେ ଜାଗା ନି ମିଲଲା ଯେ ଆମର୍ ଘର୍ ଦୁଆର୍ ବାଟ୍ ଦୁଆର୍‌କେ ଆସୁଛେ ଆର୍ ହଗୁଛେ। ତାର୍ ଆଁଖ୍ ଫୁଟଲା, କେନ୍ ରାଁଡ଼ି ଆଜେ କି ରଣା ଆଜେ ମୁଇଁ ଥନେ ଦେଖସି ତ। ହଟା କେନ୍ ହଗୁଛେ ରେ ଆମର୍ ବାଟ୍ ଦୁଆରେ? ଏ ମା, ତମେ ଇନ୍ତି ନାଇଁ ବଲବ ମା, ଆମକେ ଲାଜ୍ ଲାଗ୍ସି ରେ ମା। ଏ ଟାଙ୍ଗରି ମୁଡ଼ି ରଙ୍ଗ ଘର୍ ହଗରି, ତୋକେ ହଗବାକେ ଜାଗା ନି ମିଲଲା ଯେ ଆମର୍ ଘର୍ ପାଖେ ଆସୁଛୁ ଆର୍ ହଗୁଛୁ। ଏ ମା, ତମେ ବଡ଼ା କଥା କହେସ ରେ ମା। ହିନ୍ତି କଥା ଆର୍ ଦିନେ ନାଇଁ କହେବ, ବରଚତ୍ ନା। ହେରେ ହଗରି। ଏ ବେଲବାଲି। ଏ ଟାଙ୍ଗରି ମୁଡ଼ି ରଙ୍ଗ ସନେ କଥା ହେଇ ହେଇ ମୋର୍ ଟୋଟା ଟୁଟି ଶୁଖି ଗଲା ନା ବୁଆ। ମୁଇଁ ଘରୁ ପାଏନ୍ ଟିକେ ପିଇ କରି ଆଏସି, ହେଁ? ଯା ଗୋ। ଯେ ହେ ରଙ୍ଗ ବାଟେ ନି ଯିବ, ହେ ରଙ୍ଗ ବଡ଼ା ଚାଲୁଟା, ହେଁ? ହଁ। ତମେ ବସିଥିବ ହେ ପାଖେ, ହେଁ? ମୁଇଁ ଯାଉଛେଁ ଆରେ ଆସ୍‌ବି ନା, ହେଁ? ଏ ବେଲବାଲି, ଏ ମା, ତମେ ଏତ୍କି ସୁନ୍ଦର ଦିଶୁଛ, ଆର୍ ସେ ବୁଢ଼ାକେ ଦେଖନୁ ଭଲ୍ ପଉଛ ଯେ ରେ ମା, ତମକେ ଲାଜ୍ ଖଣେ ହେଲେ ଲାଗତା ହୋ। ବେଡ଼ି ରାଗୁଛେ ଦେଖନୁ। ବସିଗନ ଖଣେ ଖା। ଏ ମା, ତମେ ଦିନ୍‌କେ ଗୋଟେ କଥା ଶିଖୁଛ ହୋ। ଏ ମା, ଜାନସ ନା ତୁଇ? ଜାନୁଛୁ ନା ମା, ଏ ବେଲବାଲି। କାଁ ହେଲା? ଏ ମା, ତମର ବୁଢ଼ା ଜିଇଛେ ହେବାଟା ଆସ ହୋ, ବସୁଆ ଚୁମା ଚଟା ପଟେ ହଉତା ମା। ଏ ମା, ଦେଖନୁ। ତମେ କେନ୍ଟା ଭାବଲ, ମୋର୍ ମୁନୁଷ୍ ନି ନା ଯେ ତମର ସନ୍ ଯିବି ଆର୍ ଲଟର ପଟର ହେବି ନା? ଏ ମା, ହେଟା ତ ବୁଢ଼ାଟା ଗୋ, ମୋକେ ହେଲେ ମୁନୁଷ୍ କର। ଛି ରେ ମା, ତମକେ ମୁନୁଷ୍ କରବା କୁଲଟା ହେ ଦେହେ ଲଗ ବସିଛନ୍ ଯେ ହରାକେ ମୁନୁଷ୍ କଲେ। ଏ ମା, ମୁନୁଷ୍ ନାଇଁ କର। ସତେ ନି କର କେଁ? ଆମେ ନାଇଁ ମା, ରଙ୍ଗ ମୁନୁଷ୍। ତମେ ଆପେ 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 ଭଲ୍ ପାଏବ ରେ ମା। କାଜେ ରେ ମା? ଜାନିଛ, ମୁଇଁ ହିନ୍ଦୀ ଗାନା ଗୁଟେ ଗାଇଦେମି ତ ଆପେ ଆପେ ଭଲ୍ ପାଏବ। ମୁଇଁ ତ ହେ ରାମପୁର ଡଙ୍ଗର ତଲୁନ୍ ଉତରି ଆଇଛେଁ ଯେ ଯେନ୍ ଗାନା କହେଲେ ପୁନି ଭଲ୍ ପାଏବି ନା। ଏ ମା, ସତେ ଭଲ୍ ନି ପାଅ କେଁ? ଏ ମା, ଶୁନ, ହେନ୍ତିଲେ ମୁଇଁ ଗାଇ ଦଉଛେଁ। କହି ଦିଅନି ଗୋ। ଏ ମା, ଢୋଲ ବଜାରରେ ଝାଇ ଗୋ ଢୋଲିଆ, ଢୋଲ ବଜାରରେ ଝାଇ। ଏ ମା ଗୋ। ନେଇ ବୁଆ ବୁଆ ଗୋ, ଦାଦା ଦାଦା ଗୋ ବୋଲ। କେଁ ହେଲା ହୋ, ପିଲାମାନକେ ଦେଖିଲେ ଛଦମି ଯଉଛ ଯେ ମା? ଏ ମା, ଆମେ ନେଇ ଛଦମୁ ରେ ମା, ଆମେ ନେଇ ଛଦମୁ। ଏ ଟାଙ୍ଗରି ମୁଡ଼ିକେ କିଏ ନି ମନ କରେ ନା, ଧେର୍ତା। ଏ ମା, ଢୋଲ ବଜାରରେ ଝାଇ ଗୋ ଢୋଲିଆ, ଢୋଲ ବଜାରରେ ଝାଇ। ଏ ଝାଇ ଗୋ। ତୋ ଢୋଲ ପରି ଦେଖି କରି ଆମେ। ଅରେ ରେ ରେ ତା ନା ନା ନା। ତୋ ଢୋଲ ପରି ଦେଖି କରି ଆମେ। ଅରେ ରେ ରେ ତା ନା ନା ନା। ଗାଇ ଯିବା ଆମେ ଗୀତରେ ଧନ, ହସୁଥିବା ସଖୀ ଗଣ। ଗାଇ ଯିବା ଆମେ ଗୀତରେ ଧନ, ହସୁଥିବା ସଖୀ ଗଣ। ଏ ବେଲବାଲି, ଏ ମା, କେନ୍ତା ଲାଗଲା ହୋ? ଏ ବେଲବାଲି! ଏ ମା, ଲାଜେ ନାଇଁ ହୁଅ ନା, କହିଦିଅ ରେ ମା, କେନ୍ତା ଲାଗଲା? ତମକେ ଲାଜ୍ ସରମ ଅଛେ କି ନି ବଲସି? ଏ ମା, ଆମକେ ଲାଜ୍ ସରମ କିଛି ନାଇଁ ନା ଗୋ। ଲୋକର୍ ମେଜ୍‌କେ ଚୁମା ଦି ଦଉଛ, ଜରା କହତା। ଏ ମା, ଗୋଟେ ଥର ଦେଲି ତ, ମୁଇଁ କାଁ ଦୁଇ ଥର ଦେଲି କି? କେ କାଜେ ଦେବ? ଏ ବେଲବାଲି। ହଁ। ତମର ମୁନୁଷ ଆସି, ଆସ, ଚୁମା ଚଟା ହଉତା। ଏ ମା, ସତେ କେଁ? ହଏ। ନାଇଁ ମା, ଆମେ ନାଇଁ ଯାଉଁ। ଆସ। ଛି ରେ ବେଲବାଲି, ମୁଇଁ ତୋକେ କେତେ କଷ୍ଟେ ଭଲ୍ ପେଇଥିଲି। ତୋର୍ ସବୁ କାମ୍ କରି ଦଉଥିଲି। ଖରି ଗିନା ମାଜି ଦଉଥିଲି, ଲୁଡ଼ା ପୋତା କରି ଦଉଥିଲି, କପଡ଼ା ଲତା କାଚି ଦଉଥିଲି, ଆର୍ ଗୋଡ଼ ହାତ ବି ଲଡ଼କି ଦଉଥିଲି। ଇ କେଲା ବିକି, ଇ କେଲା ବିକି ମୁଇଁ କେତେ କଷ୍ଟେ ବିହା ହେଇଥିଲି ଦେଖ ରେ। ଇ ବନେ ମୁନୁଷକେ ଶାଣୀ କରି ରଙ୍ଗ ସନେ ଲଟର ଫଟର। ଚୁମା ଚଟା, ଚୁମା ଚଟା ଦିଆଦି ହଉଛେ ଯେଟା ଭଲ୍ କେ। ରହ ତୁ, ରହ, ତୋର୍ ମଜା ଦେଖୁଛେଁ। ଏ ବେଲବାଲି! ଆରେ ବେଲବାଲି, ଇ ବନେ ମୁନୁଷକେ ଶାଣୀ କରି ତୁଇ କେଲା ମୁନୁଷ କରୁଛୁ, ଇ ରଙ୍ଗ ମୁନୁଷ କରୁଛୁ। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି। ଏ ଖେଡ଼ାକେ ଚିହ୍ନଲୁ, ମୂଲାକେ ଚିହ୍ନଲୁ, ଭାଜିକେ ଚିହ୍ନଲୁ, କେଲାକେ ଚିହ୍ନଲୁ ନାହିଁ। ଏ ଖେଡ଼ାକେ ଚିହ୍ନଲୁ, ଭାଜିକେ ଚିହ୍ନଲୁ, ମୂଲାକେ ଚିହ୍ନଲୁ, କେଲାକେ ଚିହ୍ନଲୁ ନାହିଁ। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି। ରହ ରେ ବେଲବାଲି, ତୋକେ ପଛେ ଦେଖବି। ଏ ଟାଙ୍ଗରି ମୁଡ଼ି ରଙ୍ଗ। ଏ ଚନ୍ଦା ମୁଡ଼ା ବୁଡ଼ା। ଏ ଚୁପ୍! ହେଟା ତ ତୋର୍ ଟୁକିର୍ ସମାନର ଲୋକ୍ ଏ। ତୁଇ ତାକେ ଭଲ୍ ପାଉଛୁ, ତୋକେ ଲାଜ୍ କର ଲାଗତା। ଏ, ହେଟା ମୋର୍ ଟୁକିଲ୍ ହଉ କି ଯେଟା ହଉ, ମୁଇଁ ଭଲ୍ ପେଇକରି ମୁଇଁ ବିହା ହେଇଥିଲି। ତୋକେ ମେଜି ନି ମିଲଲା ଯେ, ତୁଇ ମୋର୍ ମେଜିକେ ଚୋରାଲୁ। ଆରେ ମେଜି ଚୋର୍ ରଙ୍ଗ। ଭଲ୍ ହେସି। ଏ ମେଜି ଚୋର୍ ରଙ୍ଗ। ମୁଇଁ ତୋକେ ନି ଛାଡ଼େ, ଗୋଡ଼ ଭାଙ୍ଗି ମାରବି। ମୁଇଁ ବି ତୋକେ ନାଇଁ ଛାଡ଼େ। ସକାଲ ବେଲେ ହସ୍ପିଟାଲରେ କେସ୍ କରବି। ଆ।